ଜୁହାର, ଜୟ ମା ସମଲେଇ। ଆପଣମାନକେ ଆମର ଇ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ସାଙ୍ଗମାନେ, ଇଟା ମୋର ପହଲା ହେଉଛି ଲଙ୍ଗ୍ ଭିଡ଼ିଓ। ଦେଖୁନ୍, କାଲ୍କି ରାତିକା ବର୍ଷା ହେଇଛେ ଆଉ ବର୍ଷାଥି ଗଛ୍ ମାନେ କେନ୍ତା ସବୁ ଦେଖାଯାଉଛି। ଏଇଟା ଆମର ବାହାରେ। ବର୍ଷା ଲାଗି ମଲି ଫୁଲ ବି କେତେରେ ଫୁଟି ଯାଇଛି ଆଉ ବହୁତ ସୁନ୍ଦର ଦେଖାଯାଉଛି। ଆଉ ଲେଉଟିଆ ଶାଗ ବି ଏଇଟା ଦେଖାଲି ପହଲା ଯେନ୍ ଆପଣମାନେ ଦେଖିଲେ, ହେ ଲେଉଟିଆ ଶାଗ କେତେଟି ହେଇଯାଇଛି। ବର୍ଷା ହେଇଛେ ବେଲେ ମୁଇଁ ସକାଳୁ ସକାଳୁ ଏଇଟା ଆମର ବାରିଆଡ଼କେ ବୁଲି ଯାଇଥିଲି। ଦେଖୁନ୍, ଇଆଡ଼େ ଆମର ଧାନ ରଖିଛୁଁ। କାଲ୍କେ ଭଲି ଆମେ ଧାନ ଆନି ଯାଇଥିଲୁ, ନହେଲେ ବର୍ଷାତେ ସବୁ ଉଦା ହେଇଯାଇସି ତା। ଆଉ ଏଇଟା ଆମର ବାରିଆଡ଼େ ସାଇଡ଼୍ ସାଇଡ଼୍ରେ ଏଇଟା ଗଛ୍ ମାନେ ମମି କେତେଟି ରଖି ପକେଇଛନ୍। ଖରାର୍ ଲାଗି ବାହାରେ ଗଛ୍ ମାନେ ମରି ଯାଉଛେ, ହେଥିର୍ ଲାଗି ଆମର ହେ ପୋଟିକର ଭିତରେ ହିଁ ରଖିଦେଇଛନ୍। ଦେଖୁନ୍, ଏଇଟା ଆମର କେତେ ସାରା ଧାନ। ଆମଟା କେନାଲ ତଲେ ବେଲେ ହେଥିର୍ ଦୁଇ ଟାଇମ୍ ଚାଷ କରାଯାଏସି, ଖରିଫ ଫସଲ, ରବି ଫସଲ। ଆପଣ ତ ସମସ୍ତେ ଜାଣିଥିବେ। ଇଟା ମମି ଆମର ଇ କୁନାଥି କେତେ ସାରା ଗଛ ଲଗେଇଛନ୍। ଦେଖୁନ୍, ମତେ ତ ଗଛ ବହୁତ ଭଲ ଲାଗ୍ସି ଆଉ ମମିକେ ବି ବହୁତ ଭଲ ଲାଗ୍ସି। ଆପଣମାନକେ କାହା କାହାକେ ଗଛ ଲଗାବାର୍କେ ଭଲ ଲାଗ୍ସି ଯେ କହିବେ। ଏଇଟା ଆମର ବାୟାରେ ସକାଳୁ ସକାଳୁ ବର୍ଷାତି ଏନ୍ତା ହିଁ ଦେଖାଯାଉଛି। ଆମର ବାର୍ ଟିକେ ଦେଖି ପକଉନ୍, କେନ୍ତା ଦେଖାଯାଉଛି। ଇଆଡ଼େ ଶାଗ, ସିଆଡ଼େ ଧାନ ଅଛି, ଇଆଡ଼େ ଆମର କାର୍ ଅଛି। ଆଉ ଦେଖୁନ୍, ଇଟା ମୁଇଁ ଝାଡ଼ୁ କରବାର୍କେ ଘରକେ ପଲେଇ ଆସିଲି। ଝାଡ଼ୁ କରି ପକଉଛେ। ବର୍ଷା ଲାଗି କାଲ୍କେ ସବୁଆଡ଼େ ଖାଲି ଘର ଦ୍ୱାର ଧୁଇଲ୍ ହେଇଯାଇଛି। ଆମେ ଏଇଠି ଝାଡ଼ୁ କରି ପକଉଛେ। ଝାଡ଼ୁ କରି ସାରିଲି ଆଉ ଦେଖିଲି ଯେ ମମି ଖାନା ବନେଇ ଦେଇଛନ୍ ଆଉ ମୁଇଁ ଯାଇକରି ରୁଟି ଆନି ପକାଲି। ଆଜକା ଆମ ଘରେ ରୁଟି ବନାଇଥିଲା, ରୁଟି ଆଉ ଚା। ରୁଟି ଆଉ ଚା ଖାବାର୍କେ ବି ଗୁଟେ ଭଲ୍ ଲାଗ୍ସି। ରୁଟି ଆଉ ଚା କାହା କାହାକେ ଖାଇବାର୍କେ ଭଲ୍ ଲାଗ୍ସି ଯେ କହିବେ। ଅଲଗା ଦିନେ ଆଲୁ ଭଜା କି ତରକାରୀ ହେସି। ଆଜକା ବର୍ଷାର୍ ଲାଗି ଯେହେତୁ ଲେଟ୍ରେ ଆମେ ଟିକେ ରାତି ନେଇ ଶୋଇଥି, ଲେଟ୍ରେ ଉଠ୍ନୁ ବୋଲେ ରୁଟି ଆଉ ଚା ହିଁ ଖାଉଛୁ। ଏଇଟା ମୁଇଁ ଆନି ପକାଲି। ତିନିଟା ରୁଟି ହିଁ ମୁଇଁ ଆନିଥିଲି। ବେଶୀ ତ ମୁଇଁ ଖାଇ ନାଇଁ ପାରେ, ତିନିଟା ହିଁ ଖାଏସି ବୋଲେ ମୁଇଁ ରୁଟି ଆନି ପକାଲି ଆଉ ଚା ସାଙ୍ଗେ ଖାଇ ପକାଲି। ସାଙ୍ଗମାନେ, ଏଇଟା ମୋର ପହଲା ଲଙ୍ଗ୍ ଭିଡ଼ିଓ ଯେହେତୁ ଆଏ, ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରିକି ଜରୁର କହିବେ। ଆଉ ଯଦି କିଛି ମିଷ୍ଟେକ୍ ହେଇଥିବା ବେଲେ ଆପଣମାନେ ସେଟା ମୋତେ କହିବେ, ମୁଇଁ ତାକେ ଠିକ୍ କରିପାରମି। ଆଉ ଭିଡ଼ିଓଟା ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ ଜରୁର କରିବେ। ଆଉ ଦେଖୁନ୍, ଇଟା ମୁଇଁ ଚାହା ବାହାର କରି ପକେଇଛେଁ। ରୁଟି ଆଉ ଚାହା ମୁଇଁ ଖାଇ ପକାଏ। ଖାଇ ସାରିଲା ପରେ ମମି ଇଟା ଟୋଲ୍ କାଟୁଥିଲେ। ମୁଇଁ ବି ମମି ପାଖକେ ପଲେଇଗଲି ଭିଡ଼ିଓ ବନାବାର୍କେ। ଟୋଲ୍ ଆପଣମାନଙ୍କୁ କାହା କାହାକେ ଭଲ୍ ଲାଗ୍ସି ଜରୁର କହିବେ। ମୋତେ ତ ଟୋଲ୍ ଭଲ୍ ଲାଗ୍ସି। ଆଉ ଏଇ ସିଜନ୍ରେ ହିଁ ଟୋଲ୍ ମିଲ୍ସି, ଅଲଗା ଟାଇମ୍ରେ ନି ମିଲି। ସାଙ୍ଗମାନେ, ଦେଖୁନ୍, ଏଇଟା କରେଣ୍ଟ ପଲେଇଥିଲା ଆଉ ମୁଇଁ ଟ୍ରଲି ବ୍ୟାଗ୍ରୁ ସବୁ କପଡ଼ା ମାନେ ବାହାର କରୁଥିଲି। ଇ ଅନ୍ଧାରେ ଟର୍ଚ୍ଚ ଲଗେଇକରି ଇଟା ମୁଇଁ ସବୁ କପଡ଼ା ବାହାର କରୁଥିଲି। ଆପଣମାନେ ଭାବୁଥିବେ, ଅନ୍ଧାରେ ଇ ଟର୍ଚ୍ଚ ଲଗେଇକରି କାହାଲେ କପଡ଼ା ବାହାର କରୁଥିଲି। ଆକ୍ଚୁଆଲି ମୋର ବହେନ ହରିଦ୍ୱାର ଯିବାର ଅଛେ, ସେଥିର୍ଲାଗି ତାକୁ ନେଇ ଟ୍ରଲି ବ୍ୟାଗ୍ ନେବା। ମୁଇଁ ଯେତେ ସବୁ କପଡ଼ା ମୋର ଭରିଥିଲି, ହେଟା ସବୁ କାଢ଼ି ଦଉଥିଲି। ଦୁଇଟା ଆପଣ ଯେନ୍ ଡ୍ରେସ୍ ଦେଖିଥିଲି, ହେଟା ମୁଇଁ କେମୁ ସିଲାବାର୍କେ କିଣିଥିଲି, କେମୁ ସିଲାବାର୍କେ ଘିନିଥିଲି। ବାକି ହେଟା ମୁଇଁ ସିଲେଇ ନି ପାରବାର୍, ଯେହେତୁ ମୋର୍ ବେବି ହେଇଛି ତ ନୂଆ ନୂଆ, ହେଥିର୍ଲାଗି ମୁଇଁ ସିଲେଇ ପାରବା। ଏଇଟା ଶାଢ଼ୀ ଗୋଟେ ଦେଖୁନ୍, ହେଟା ମୋ ଶାଶୁ ମା' ମୋତେ ଆମର୍ ମୋର୍ ବେବିର ଏକ୍ସିଆ ଯେତେବେଲେ ହେଲା, ସେତେବେଲେ ଦେଇଥିଲେ। ଶାଢ଼ୀଟା କେନ୍ତା ଆପଣମାନଙ୍କୁ ଦିନେ ଭଲସେ ମୁଇଁ ଦେଖାମି। ଏଛେନ୍ ଯେହେତୁ କରେଣ୍ଟ ନାଇଁନ, ଏନ୍ତା ହିଁ ଖାଲି ଆପଣମାନେ ଦେଖି ଦେଇଥାଉନ୍। ଆଉ ଯେତେ ସବୁ ଟ୍ରଲି ବ୍ୟାଗ୍ରେ ସବୁ ସାମାନ ଥିଲା, ଏ ସବୁ ମୁଇଁ ଗୋଟେ ଗୋଟେ କରି ବାହାର କରିଦେଲି ଆଉ ଟ୍ରଲି ବ୍ୟାଗ୍ ଖାଲି କରିଦେଲି। ଆମ ବାପାର ହାତେ ମୋର୍ ବହେନକେ ଦେଇ ପଠେଇଛେଁ। ମୋର୍ ବହେନ ଯେହେତୁ ବାହାରେ ରହେସି, ସେ ଜବ୍ କର୍ସି, ସେଥିର୍ଲାଗି ମୁଇଁ ତାର୍ନ ଟ୍ରଲି ବ୍ୟାଗ୍ ଅଛି, ବଡ଼ଟା ଅଛି। ଇଟା ସାନ୍ଟା ତାହାକେ ଦରକାର ଥିଲା, ହେଥିର୍ଲାଗି ମୁଇଁ ଇଟା ଦେଇ ପଠାଲି। ଆଉ ଦେଖୁନ୍, କାଲି ରାତିକା ବର୍ଷା ଯେହେତୁ ହେଲା, ଆମ ସାମ୍ନାରେ ଗୋଟେ ବଢ଼ି ଆମ୍ ଗଛଟେ ଥିଲା। ଏ ଆମ୍ ଗଛନୁ ଏତେ ସାରା ପାଚିଲା ଆମ୍ ପଡ଼ିଥିଲା। ମମି ସବୁ ଆମ୍କେ ଆନି ଯାଇଛନ୍ ଆମ୍ ସଡ଼ା କରବାର୍କେ। ଆମର୍ ନିଜର ବାରି ଯେନ୍ ଆମ୍ ଅଛି, ସେଟା ବହୁତ ମିଠା ଆଉ କଞ୍ଚାଟା ବି ମିଠା ଲାଗ୍ସି। ଇ ସାମ୍ନା ଗଛରେ, ଆମର ଯେହେତୁ ଘର ସାମ୍ନାରେ ଗୋଟେ ଅଛେ, ହେଟା କଞ୍ଚାଟା ଖଟା ଲାଗ୍ସି ଆଉ ପାଚିଲେ ବହୁତ ମିଠା ଲାଗ୍ସି। ହେଟା ଏତେ ସାରା ପଡ଼ିଥିଲା, ଆମେ ହେଟା ଟୁଲି କରି ତ ଖାଇ ନି ପାରବାର୍ ପଡ଼ିଲାଟା ଆଉ କେନେ ଖାଉଛୁଁ। ହେଥିର୍ଲାଗି ଇଟା ଆମ୍ ସଢ଼ା ମମି ବନେଇଦେମି, ଏତିରେ କେନେ ଖାଇପାର୍ମା କହିଲେ। ଆଉ ଦେଖୁନ୍, ଇଟା ମମି ଯେତେ ସବୁ ଆମ୍ ପାଚିଲା ଆମ୍ ଥିଲା, ହେ ଆମ୍ର ଛାଲି ଛଡ଼େଇ ଦେଇକରି ଗୋଟେ ଗୋଟେ ରଖୁଥିଲେ। ଆଉ ମୁଇଁ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ଆମ୍ ସଢ଼ାର ରେସିପିଟା ସେୟାର କରିମି। ଏଛେନ୍ ଖାଲି ଆପଣମାନେ ଦେଖି ଦେଇଥାଉନ୍ ଯେ ଆମ୍ ଇଟା ଛାଲି ଉସଲେଇ କରି ଏନ୍ତା ହିଁ ମମି ରଖିଦେସନ୍। ତାପରେ ତାର୍ ରସ୍ ବାହାର କରିକିରି କେନ୍ତା କାଣା କଲେ ଯେ, ମୁଇଁ ନେକ୍ସଟ ଭିଡ଼ିଓରେ କହିମି। ଆଉ ଭିଡ଼ିଓଟା ଯଦି ଭଲ୍ ଲାଗୁଛେ, ମୁଇଁ ଆଉଥରେ ଆପଣମାନଙ୍କୁ କହିଦେଉଛେ, ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ରହୁଛେଁ। ଜୟ ମା ସମଲେଇ, ଜୟ ଜଗନ୍ନାଥ।